କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ଆମେ ବି ମସ୍ତ ଅଛୁ। ଆମର ଚ୍ୟାନେଲ୍ ନୀଲମ ଭିଲେଜ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ଆଉ ପୂଜା ଷ୍ଟାର୍ଟ ନାଇଁ କରୁ, ଲେକିନ୍ ପୂଜା ଆସନ ଥି ବସିଛେଁ। ତ ବସି ବସି ଭିଡ଼ିଓ ସୁଟ୍ କରିଦଉଛେଁ ଆଜକା। କାଟା? ହଁ, କୁଷ୍ମାଣ୍ଡା ଆଉ କାତ୍ୟାୟନୀ ସାୟଦ, କାତ୍ୟାୟନୀ କି ସ୍କନ୍ଦ ମାତା କାଣା ହେବେ କି କନଫର୍ମ ନାଇନ, ପଢ଼ଲେ ଆପଣମାନଙ୍କୁ ବତାମି ନା। ତ ଆଜ୍ ଚଉଥି ଆଉ ପଞ୍ଚମୀ 2 ଦିନ ଦେଇଛେ, ତ 2 ଦିନର ପାଠ କରବାର ଅଛି ଆମକୁ। ଆଉ ତ ଦୀପକେ କହୁଥିଲି ଚଲ୍ ଜଲ୍ଦି କହିକରି। ତ କେନ୍ତା କରସୁଁ ଯେ, ଏଛେନ୍ ଦୁଇଟା କରସୁଁ କି ଗୁଟେ ସକାଲେ ଗୁଟେ ଶାମକେ କରମୁ ଯେ କହି ନା ହେ। ଆଉ ଗୁଟେ ଜିନିଷ୍ ଆପଣଙ୍କୁ କହେମି, ଆଜି ଅଛି ଆମର କଲସ ଯାତ୍ରା। ଗୁଟେ ଜାଗାର ଦୁଇଟା ଦୁର୍ଗା ସ୍ଥାପିତ କିଆଯାଏସି ଆମର ଗାଁ ଥି। ତ ଅଟଲ ଚୌକ ନ ଅଛନ୍ ଗୁଟେ ଦୁର୍ଗା, ଯେନ୍ଥି କି କଲସ ଆଜ୍ ସ୍ଥାପନା ହେବା, ମତଲବ ଆଜ୍ କଲସ ଯାତ୍ରା ହେବା। ଆଉ ଆମର ଯେନ୍ ମେନ୍ ବସ୍ତି ଭିତର ଦୁର୍ଗା ମାତା ଯେନ୍ ବସବେ ମଣ୍ଡପରେ, ସେଟା କାଲକା କଲସ ଯାତ୍ରା ହେବା। ତ ଆଜିର କଲସ ଯାତ୍ରା କେ ଆପଣମାନକେ ମୁଇଁ ଦେଖାମି, ଫିର୍ କାଲିର କଲସ ଯାତ୍ରା ଦେଖାମି। ଆମର ଗାଁ କଲସ ଯାତ୍ରା ଦେଖବେ ଜରୁର, ଠିକ୍ ଅଛେ? ବହୁତ ହି ଜ୍ୟାଦା, ମତଲବ ବହୁତ ହି ଏତ୍କି ଭିଡ଼ ହେସନ୍, ଏଥର ତ କହି ନା ପାରେ କୋଭିଡ ଲାଗି କାଣା ହେବା କାଣା ନାଇଁ। ଏତ୍କି ଜ୍ୟାଦା ଭିଡ଼ ହେସନ୍ ଆଉ ଏତ୍କି ଜ୍ୟାଦା ପ୍ରସେସନ୍ ହେସି ନା, ବହୁତ ହି ବଢ଼ିଆ ଲାଗ୍ସି, ବହୁତ ହି ଖୁସ୍ ଲାଗ୍ସି। ବହୁତ ଦୂର ଦୂର ନୁ ଦେଖବାର୍ କେ ଆଏସନ୍, ବୁହିବାର୍ କେ ଯାହା ଆଏସନ୍ କଲସ ଯାତ୍ରା ଲାଗି, ତାହା ଦେଖବାର୍ କେ ବି ତାହା ଲୋକ୍ ଆଏସନ୍। ମୁଇଁ ତ ଉପାସ କରିଛେଁ ତ ଯାଇ ପାରମି ନା ପାରମି, ମତଲବ ବହୁତ ଦୂର ପୁରା ଗାଁ ଭର୍ କେ ଚଲାସନ୍ ନା। ହଁ, ପୁରା ବହୁତ ଦୂର ଦୂର କେ ଚଲାସନ୍, ମତଲବ ପୁରା ଗାଁ ଗାଁ ରେ। ତ ଏତ୍କି ଦୂର ଚାଲି ହେବା ନା ହେବା କହିକରି। ରାଉନି ତୈୟାର ହୋ ଗିସ୍ ନା, କା ଭରେସ୍ ମୁଁହ ମେଁ, ଛି? ଥୁ କର। ତୈୟାର ହୋ ଗିସ୍ ନା, କଲସ ଦେଖେ बर पूरा पूरा रेडी। मोबाइल देखना। रेडी, मस्त दिखाते नहीं। हमारा नाई को भी देखो, मस्त मस्त दिख रहा है, वेरी वेरी गुड दिख रहा है। कैसे दिख रहा है बेटा? Very very good. हाँ, हाथ बांध के बैठ जाओ तो। Very good. देखो देखो, कितना सुंदर दिख रहा है हमारा छुन्ना। ମା, କେଠି ଗାଡ଼ି ଆଇસે ରେ ବେଟା ପହୁନା। ତ କଲସ ଲାଗି ଆମେ ତ ତୈୟାର ହେଲୁ ନା, ଫିର୍ ମମି କେ ବି ତୈୟାର ହଉଛେ, ମତଲବ ତୈୟାର ହଉଛେ ବୋଇଲେ ଫିର୍ ଚୁଡ଼ି ଚେଞ୍ଜ କରୁଥିଲା, ତ ମୁଇଁ ଏଟା ଭିଡ଼ିଓ ଟିକେ କରୁଥିଲି। ତ ଦେଖୁନ୍, ସୁନ୍ଦର ସୁନ୍ଦର ଚୁଡ଼ି ମାନେ ପିନ୍ଧୁଛେ, ମସ୍ତ ଦିଖ୍ସି ନା, ନିଆ ନିଆ ପିନ୍ଧିଥିବା ବୋଇଲେ ହାତ ମସ୍ତ ଚମକୁଥିସି, ଭଲ୍ ଲାଗ୍ସି। ଆଉ ଦୁହି ଛୁଆ ମିଶିଛନ୍। ଆମର୍ ଆୟାନ୍ସ ଆସିଥିଲେ ଆଉ ଟିକେ ମଜା ଲାଗିଥିତା, ଲେକିନ୍ ମୁଇଁ ଟିକେ ଡରଲି। ଆଉ ଡରବାର୍ ବି ହେ କହୁନ୍। ଦେଖୁନ୍, ପିଛଲେ ସାଲ ନା ମଟର ପକେଇ ଦେଇଥିଲା ଯେ କେତନି ଡର ଲାଗୁଥିଲା ମତେ। ଏଟା ଆମେ ଖାଉଛୁ। देखा ना इसने। ବେଲାତି। हाँ, अरे खड़की धरिसे। आ तोर ला ने। तोर ला दिखा कतेक बड़े धरिस। हाँ, अरे मस्त धरिस रे। आ तुम्हें? ये तो दूठी, दूठी। ବିହି। ଆଉ ଦେଖୁନ୍, ମସ୍ତ କଙ୍ଗି କରିଦେଇଛେ ମୋର୍ ବହେନ୍, ସିଷ୍ଟର। ଆଉ ଆମେ ତୈୟାର ହେଇଗଲୁନ କଲସ ଦେଖବାର୍ ଲାଗି। ଚୌକର ଆସୁଛନ୍ କଲସ, ତ ଆସଲେ ଦେଖମା। ଛୁଆମାନଙ୍କୁ ଧରିକରି ବସିଛେଁ ମୁଇଁ, କଲସ ଆସତେ ସାର୍ ଦେଖମା। ଆଉ ଶାଢ଼ୀ ବି, ଶାଢ଼ୀ ତ ଆପଣମାନେ ଦେଖିଛନ୍ ନା, ଆଜ୍ ବନାମା ସର୍ଟ, ଠିକ୍ ଅଛି? ତ ଦେଖୁନ୍, ଆମର ଇନେ ପିପଲ ଗଛ କେତେ ମସ୍ତ ଦିଶୁଛେ, ଆଉ ଫୁଲ୍ ବି ଦେଖୁନ୍, ମସ୍ତ ଦିଖୁଛେ ନା ଫୁଲ୍? ବହୁତ ସାରା ଫୁଲ୍ ଫୁଟଲିଛେ, ବହୁତ ସାରା। ଏ ନନି, ଗାଁ ମେଁ ନି बैठ बेटी, ଏଇଠି ଆ। बैठ जा, अभी आही। ତਹਾਂ ଦେଖି ଯାବୋ, ଏଇଠି ଦେଖି ରଙ୍ଗୋଲି ବନାତେ ଯାବୋ, ଦେଖେ ଯାବୋ। ସକବେ ରଙ୍ଗେ? ହଁ, ଚଲୋ। ତ ଦେଖୁନ୍ କେତେ ସୁନ୍ଦର ରଙ୍ଗୋଲି ବନା ହଉଛେ। ପିଛଲେ ସାଲ ନାଇଁ, ତାହାର ପିଛଲେ ସାଲ ମୁଇଁ ବନେଇଥିଲି ରଙ୍ଗୋଲି, ତ ଭଲ୍ ଦିଶୁଥିଲା। ଏଇଟା ବି ଏକଦମ ସୁନ୍ଦର ଦିଶୁଛେ, ଯେତ୍କି ବଢ଼ିଆ କରବ ହେତ୍କି ବଢ଼ିଆ। ତ ଚାଲୁନ୍ ଆଗକେ ଆଗକେ ଆପଣମାନେ ପ୍ରସେସନ୍ ଦେଖୁନ୍ ନା। ପ୍ରସେସନ୍‌ରେ ଏଇଟା ଭିଜା ହଉଛେ ଭୁଇଁକେ, କାହିଁକି ବହୁତ ଚଟ୍ ଚଟ୍ କରୁଥିଲା, ଦଶରା ମାସର ଖରା ତ ଆପଣମାନେ ଜାନିଛନ୍। ଆଉ ତ ଦେଖୁନ୍, ଏମାନେ ଛତା ଉଢ଼ିକି ରଙ୍ଗୋଲି ବନଉଛନ୍। ସଲୱାର। ଆଚ୍ଛା। ତ ଚାଲ, ଚାଲ। ହଁ। ଆରେ ବହୁତ। ହଁ, ବହୁତ ରथे ରେ, ଆସପାସ ଯେତ୍କି ବି ଗାଁ ବାଲେ ରଥେ ନି, ସବ୍ ଆସନ୍। ହଁ, ପାଣି ନି ଯାଏନି। ହଁ। ଡିଜେ। ତ ଇଟା ଆମର୍ ଘର୍ ପାଖର୍ ତାଲାବକେ ଯାଏସନ୍ କଲସ୍‌ରେ ପାନି ଆନି। ତ ହେଥିର୍ ଲାଗି ଇ ବାଟେ ଗଲେ ନା ଫେର୍ ଇ ବାଟେ ରିଟର୍ନ ହେବେ, ତ ହେଥିର୍ ଲାଗି ଛୁଆମାନଙ୍କୁ ଖାନା ପିନା ଖାଇକରି ଆମେ ବି ଖୁଆଇକରି, ଯେନ୍‌ମାନେ ଆମେ ଯେନ୍‌ଟା ଆମକୁ ଖାଇବାରେ, ମୁଇଁ ମୁଗଫଲି ଖାଉଥିଲି ବେଲେ ଛୁଆମାନେ ଭାତ୍ ଭୁତା ଖାଇ ସାରଲେ ଆଉ ଫେର୍ ଇଟା ଖାଇ ବସିଥିଲେ। ହେନ୍ତା ହେସି ନା, ମମି ବାବା ମାନେ ଜାଣା ଖାଉଥିସନ୍, ବସି ଯାଏସନ୍। ତ ହେନ୍ତା ଭିଡ଼ିଓକେ ଅନ୍ କରିଥିଲି ଯେ ଅନ୍, ମତଲବ ଖରା ବାଜୁଥିଲା ନା ତାର୍ ଆଁଖି, ତ ମୋର୍ ଚେହେରା ନା ଦିଶବାର୍ କହିକରି ସେ ଢାବୁଥିଲା, ଦେଖବେ ନା ଆପଣମାନେ। ତ ଫେର୍ ମୁଇଁ ସେଟା ଚେଞ୍ଜ କରଲି ଆଉ ଦୁସରା ନ ରଖି ଦଉଛେଁ ର କ୍ୟାମେରାକେ, ଫେର୍ ତୁଇ ଦିଶବୁ କହିଲି ବେଲେ ହଁ କହେଲା। ଆଉ ଆଗକେ ଆଗକେ ନା, ଥରେ ତ ଗଲେ ନା, ତ କେତେ ଭିଡ଼ ଥିଲେ ଆପଣମାନେ ଦେଖଲେ। ତାର୍ ଆଗର୍ ଭିଡ଼ିଓ ଥି ନା, ସବଥିରୁ ଷ୍ଟାର୍ଟିଂରେ ତ ଆପଣମାନଙ୍କୁ ଦେଖେଇ ଦେଇଛେଁ ପ୍ରୋସେସନ୍ କେନ୍ତା ହେଇଛେ ଏଟା। ତାର୍ ପରେ ଇଟା ହେବା କି ଏଥି ନା ତଲୱାର ବାଜି ହେବା, ଯେନ୍ ମାତାର କଲସ୍ ତ ସବୁ ବର୍ଷ କରସନ୍। କେନ୍ତା କାଁ ରୁଲ୍ ରେଗୁଲେସନ୍ ଆମେ ତ ନାଇଁ ଜାନବାର୍, ଲେକିନ୍ କଲସ୍ ଥି ତଲୱାର ବାଜି ଖେଲସନ୍ ହିଁ ଖେଲସନ୍। ତ ଆପଣମାନେ ଦେଖବେ, ଠିକ୍ ଅଛେ? ତ ଚାଲୁନ୍, ଆପଣମାନେ ଆଗକେ ଆଗକେ ଦେଖୁନ୍। ଆଉ ଦେଖୁନ୍, ଏଟା କଲସ୍ ବି ମଢ଼ା ହେଇଗଲା, ରଙ୍ଗୋଲି ପୁରା ତୟାର। ଆଉ ଏଟା ମହାରାଜ ପୂଜାରୀ ଆସିଗଲେନ, ଆଉ ଏନୁ ପୂଜା କରବା ଲାଗି ଚାଉଲ୍ ଦିଅ, ଚାଉଲ୍ ଦିଅ, ଚାଉଲ୍ ଦିଅ କହୁଛେ ଆମର୍ ଦାଦା। ସେଟା ଦାଦା ଇଏ। ତ ଲାଗି ପାର୍ସଲ ଆଉଛେ ପରେ, କାଁଟା ଅର୍ଡର କରିଦେଇଛନ୍ ତାର୍ ପାପା, ତ ହେଥିର୍ ଲାଗି ଅଟକିଛେ ମୁଇଁ। ତ ଆସଲେ ଦେଖମା କାଁ କାଁଟା ଆଉଛେ ଯେ। ଆଉ କଲସ୍ ଦେଖଲେ ନା ଆପଣମାନେ, କେନ୍ତା ଲାଗଲା ଯେ କହେବେ। କାଲକେ ଫେର୍ ଅଛେ ଆମର୍ ଗାଁ ଭିତର କଲସ୍ଟା, ଏଇଟା ବାହାରନିଆ ବାଲା ଏ, ବାହାର ବାହାର ଗାଁ ବାଲା ଆଉ ଚୌକ୍ ବାଲା, ଯେନ୍ଟା କି ଆମର୍ ବସ୍ତି ଭିତର ନୁହେଁ। ତ ଆଜ୍ କାଲକେ ବସ୍ତି ଭିତରଟା ହେବା। ତ କାଲକେ ଯିବା କହୁଁ ତ ବସ୍ତି ଭିତରର ଭିଡିଓଟା, ବାକି ଯେଦିନ ଇ ଭିଡିଓଟା ଯିବା ସେଦିନ ହିଁ ସେ ନିର୍ କଲସ୍ ଆସବା। ତ ଆପଣମାନେ ଦେଖିବେ ଜରୁର, ଠିକ୍ ଅଛେ? ତ ବାବୁର କପଡ଼ା ବି ଆସିଗଲା, ଆଉ ସାରେ ଆସବାର ଅଛେ ପରେ, କେନ୍ତା ଆସବା ଯେ ସେଟା। ଏଟା ମସ୍ତ ଆସିଛେ, ବହୁତ ବଢ଼ିଆ କପଡ଼ା ଆସିଛେ, ତାହାକେ ନା ପୁରା ଫିଟିଂ ହଉଛେ, ତ ମସ୍ତ ଦିଶୁଛେ। ତ ଏଇଟା ମୁଇଁ ତାହାକେ ଟ୍ରାଏ ବି କରାଲି, ଆଉ ଭଲ୍ ଲାଗଲା ବି। ତ ଆଜିର ପ୍ରୋସେସନ୍ ଆପଣମାନଙ୍କୁ କେନ୍ତା ଲାଗଲା, ତଲୱାର ବାଜି କେନ୍ତା ଲାଗଲା, ମୋର୍ ଭୈୟା ଭାଇ ସଭେ ଥିଲେ, ଆଉ କାଲିର ଥି ଫେର୍ କଲସ୍ ଯାତ୍ରା ହିଁ ହେବା, ତ କାଲ୍ ବି ଭଲ୍ ଲାଗ୍ବା। ଆଉ ଅନେ ତାର୍ ନାନୀକେ ବତଉଥିଲା, ଦେଖ ମସ୍ତ ଦିଶୁଛେ ନା, ମୁଇଁ ମସ୍ତ ଦିଶୁଛେ, ମୋର୍ ପାପା ନେଇ ଦେଇଛନ୍ କହିକିରି ପୁରା ଖୁସ୍ ହେଇଯାଉଥାଏ, ଆଉ ନୟା କପଡ଼ା, ନୟା କପଡ଼ା କହିକିରି। ତ ଏତ୍କି ନ ଭିଡିଓ କଲି, ବହୁତ ଜ୍ୟାଦା ଲମ୍ବା ବି ହେଇଯାଇଥିତା ନା, ତ ହେଥିଲାଗି ଆଜିର କଲସ୍ ପ୍ରୋସେସନ୍ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଜରୁର। ତ ଆମର୍ ରାତିର୍ ପୂଜା ବି ହେଇଗଲା ନା, ଆଉ ପ୍ରସାଦ ବି ଲାଗିଗଲା ନା, ତ ଆମେ ଯାଏସୁଁ, ପ୍ରସାଦ ଫ୍ରସାଦ ଖାଏସୁଁ, ସେବନ କରସୁଁ, ଆଉ ତାରପରେ ରେଷ୍ଟ କର୍ମା, ଠିକ୍। ଗୁଡ୍ ଇଭିନିଂ, ହେଇଗଲା ନା 7:15, ଆଉ ଚାଲୁନ୍ ଆଜିର ବ୍ଲଗ୍ କେନୁ ଏଣ୍ଡ କର୍ମା। ଆମର୍ କଲସ୍ ଯାତ୍ରାର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା? କାଲକେ ଫେର୍ ଆସବା ବ୍ଲଗ୍ଟେ, ଯେନ୍ଟା କି ଆମର୍ ଗାଁର କଲସ୍ ଯାତ୍ରା ହେବା, ଏଇଟା ବାହାନିଆ ଥିଲା। ତ ଆମେ ଦେଖୁନ୍, ଏଇଟା ପରେ ଫେର୍ ପେଟ୍ ଭିତରକେ ଢୁକବା। ହଁ, ଚଲ, ବାଏ ବାଏ। ଲେ ଯା, ଲେ। ତ ଫେର୍ ଦେଖା ହେମା ନୂଆ ନେକ୍ସଟ ଫ୍ରେଶ୍ ବ୍ଲଗିଂ ସାଙ୍ଗେ କାଲକେ। ଦେଖୁନ୍, ଏଟା କାମ ଚଲୁଛେ, ହେଥିର୍ଲାଗି ନା ସାଉଣ୍ଡ ହଉଛେ ବହୁତ ସାରା, ମୋଟର କାମ ଚଲୁଛେ କୁକର, ହେଥିର୍ଲାଗି ବୋଲିକିରି, ତ ଥକା ଲାଗୁଛେ, ବହୁତ ଥକା ଲାଗୁଛେ, ହେଥିର୍ଲାଗି ଆମେ ଫିର୍ ରାନ୍ଧି ଦେଇଛୁ। ଆଉ ଫେର୍ କାଲ୍ ପୁରା ଫ୍ରେଶ୍ ନୂଆ ଦେଖମା କାଲ୍ କାଁ କାଁଟା କର୍ମା ଯେ, ଠିକ୍ ଅଛି, ବାଏ। ଦେଖବେ ଜରୁର, ଯେନ୍ମାନେ ନାଇଁ ଦେଖବାର୍ ନି, ପ୍ଲିଜ୍ ଦେଖବେ ଆମର୍ ଭିଡିଓକେ। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ।